ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆଇଯାଇଛେଁ ଆପଣଙ୍କର ସାମ୍ନାଥି କିଛି ନୂଆ ଖବର ନେଇକରି, କିଛି ନୂଆ ତଥ୍ୟ ନେଇକରି। ଆପଣମାନେ ଯେନ୍ତା ଜାନୁଛନ୍ ଯେ 2024 ସାଧାରଣ ନିର୍ବାଚନ ଘୋଷଣା ହେଇଯାଇଛେ, ଆଉ ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ ନିଜକେ ଯେନ୍ତା ଆପଣଙ୍କର ସାମ୍ନାଥି ପ୍ରାର୍ଥୀ ରୂପରେ ରଖିଛେଁ ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀନୁ, ଆଉ ଯେନ୍ତା ଆଗରୁ ଆମେ ଘୋଷଣା କରି ସାରିଛୁଁ କିଛି ଦିନ ପୂର୍ବରୁ, ଆଉ ଆପଣମାନଙ୍କର ସେହି ମତ ଥିଲା, କମେଣ୍ଟ ମାଧ୍ୟମରେ ଆପଣ ବି ଜଣେଇଥିଲେ ଯେ ଯେହେତୁ ବିକଳ୍ପ ନିନ, ଆମେ ବାଧ୍ୟ ହଉଛୁଁ ଯେ ଯେନ୍ ଚିରାଚରିତ ରାଜନୈତିକ ଦଲମାନକେ ଆମେ ଭୋଟ ଦେବାର୍ ଲାଗି ବାଧ୍ୟ ହଉଛୁଁ, ୟା କେତେ ଲୋକ୍ ଆମେ ନୋଟାରେ ଭୋଟ ଦେଉଛୁଁ କହିକିରି ସେଟା ଆପଣମାନେ ଜଣେଇଥିଲେ। ତାର୍ ବାଦ ମୁଇଁ ଘୋଷଣା କରିଥିଲି ଯେ ମୁଁ ଗୁଟେ ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀ ଥି ଗୁଟେ ବିକଳ୍ପ ରୂପରେ ମୁଇଁ ଆସ୍ବି କହିକିରି ଆଉ ମୋର୍ ନାମାଙ୍କନ ପତ୍ର ଦାଖଲ କରବି କହିକିରି ଘୋଷଣା କଲି। ଆଉ ଆପଣମାନଙ୍କର ଭିତରୁ ବି ଅନେକ ଲୋକ୍ ସେଟାକେ ମତେ ସମର୍ଥନ କରିଛନ୍ ମୋର୍ କଥାକେ। ଆଉ ନିଶ୍ଚିତ ଭାବରେ ମୁଇଁ ଆପଣଙ୍କର ସମର୍ଥନ ପାଇକିରି ଏଖେନ୍ ବି ଖୁସି ଅଛେଁ। ଆଉ ଇ ସମର୍ଥନ ଆଗାମୀ ଦିନରେ ମାନେ ଭୋଟରେ ପରିଣତ ହେବା ଆଉ ମୁଇଁ ସୁନ୍ଦରଗଡ଼ ସଦର ବିଧାୟକ ରୂପରେ ନିର୍ବାଚିତ ହେବି କହିକିରି ମୁଇଁ ଆଶା ବାନ୍ଧି ବସିଛେଁ। ଦର୍ଶକ ବନ୍ଧୁ, ଆମେ ବିଭିନ୍ନ ସମୟରେ ଆମର୍ ସୁନ୍ଦରଗଡ଼ର ବିଭିନ୍ନ ଅଞ୍ଚଳର ଯେନ୍ ସବୁ ମାନେ ଦୁର୍ନୀତି ହେଲା, ଯେନ୍ ଲୋକମାନଙ୍କର ସମସ୍ୟା ହେଲା, ଆମେ ନେଇକିରି ଆଇଛୁଁ। ସେଟା ଯେ ହଉ ଦାଦନ ସମସ୍ୟା ହଉ, ବିସ୍ଥାପିତ ସମସ୍ୟା ହଉ, ୟା କିଛି ଅନ୍ୟ ଯେନ୍ ବେକାରୀ ସମସ୍ୟା ହଉ, ଆଉ ତାର୍ କାରଣ ବିଷୟରେ ବି ମୁଇଁ ଆପଣକେ ସବୁବେଲେ କହିଛେଁ। ଆଉ ଆପଣଙ୍କର ଯେନ୍ ନିର୍ବାଚିତ ଯେନ୍ ପ୍ରତିନିଧିମାନେ ଅଛନ୍, ଯେନ୍ମାନେ କି ବିଧାୟକ ହେଇଛନ୍, ଯେନ୍ମାନେ କି ଆପଣଙ୍କର ସାଂସଦ ହେଇଛନ୍, ସେମାନେ ଯେହେତୁ କାମ ନି କରବାର୍ ଠିକ୍ ଭାବରେ, ସେଥିର୍ ଲାଗି ମୁଇଁ ଆପଣମାନଙ୍କର ସାମ୍ନାଥି ଗୁଟେ ବିକଳ୍ପ ରୂପରେ ଆସ୍ଲି। ଆଉ ନିଶ୍ଚିତ ଭାବରେ ଆମେ ଜବାବ ଦେମା, ଆଉ ଇ ଯେନ୍ ଚିରାଚରିତ ରାଜନୈତିକ ଦଲମାନକେ ଉଚିତ ଜବାବ ଦେମା। କାଏଁଯେ କି ଆମେ ତାଙ୍କେ ଆଘରୁ କହିଥିଲା ଦର୍ଶକ ବନ୍ଧୁ ଯେ ମାନେ ଭଲ୍ ପ୍ରାର୍ଥୀ ଦଉନ୍ କହିକିରି। ନିଶ୍ଚିତ ଭାବରେ ଯେନ୍ ଯେନ୍ ସବୁ ପ୍ରାର୍ଥୀ ଦିଆ ହେଇଛେ, ସେମାନେ ଆଘରୁ ମାନେ ବିଧାୟକ ରୂପରେ କାମ କରିଛନ୍। କିନ୍ତୁ ଦେଖୁନ୍, ସେମାନେ ଯେନ୍ କାମ କରିଛନ୍, ସେଟା କେତ୍ ପ୍ରକାରେ କରିଛନ୍। ଆପଣ ନିଶ୍ଚିତ ଭାବରେ ଆପଣ ଜାନୁଥିବେ ଆପଣଙ୍କର ଅଞ୍ଚଳ ଥି କେତେ ବିକାଶ ହେଇଛେ କହିକିରି। ହୁଏତ ମାନେ ଦୁଇଟା ପ୍ରାର୍ଥୀ ଆଗରୁ ବିଧାୟକ ଥିଲେ, ହୁଏତ ଆଉ ଦୁଇଟା ପ୍ରାର୍ଥୀ ବିଧାୟକ ନି ଥାଇ, ୟା ସେମାନେ ରାଜନୈତିକ ଫିଲ୍ଡରେ ଥିଲେ, ଆଉ ମାନେ ଆପଣଙ୍କର ଜନପ୍ରତିନିଧି ହିସାବରେ ବି ଜଣାଶୁଣା। ମୁଇଁ କାହାକେ ବ୍ୟକ୍ତିଗତ ହିସାବରେ କାହାକେ ମୁଇଁ ନି କହବାର୍ ଯେ ସେ ଲୋକଟା ଠିକ୍ ନୁହେଁ କହିକି। ନିଶ୍ଚିତ ଭାବରେ କିଏ କାଁ କାମ କରିଛେ, ନିଶ୍ଚିତ ଭାବରେ ଆପଣ ଜାଣିଛନ୍। ସେ ହିସାବରେ ମାନେ ଆପଣମାନେ ସେ ହିସାବରେ ଭୋଟ ଦେବେ ଆଗାମୀ ଦିନ ଥି। ଦର୍ଶକ ବନ୍ଧୁ, ମୋର୍ ଲଢ଼େଇ ହଉଛେ, ମାନେ ଯେନ୍ ଇ ପୁଞ୍ଜିବାଦ, ଯେନ୍ ଇ ଖଳ ପ୍ରକୃତିର ପୁଞ୍ଜିପତି, ତାଙ୍କର୍ ସାଙ୍ଗେ ମୋର୍ ଲଢ଼େଇ। ମୋର୍ ଲଢ଼େଇ ହଉଛେ ଦର୍ଶକ ବନ୍ଧୁ, ଯେନ୍ ଅଫିସର ରାଜ ଚାଲିଛେ, ସେ ତାର୍ ଉପରେ ମୋର୍ ଲଢ଼େଇ ଆଏ। ଆପଣ ନିଶ୍ଚିତ ଭାବରେ ଜାନୁଥିବେ ଯେ ଉଭୟ କେନ୍ଦ୍ର ସରକାର ହଉ କି ରାଜ୍ୟ ସରକାର ହଉ, ଇନେ କେନ୍ତା ଅଫିସର ରାଜ ଚାଲିଛେ। ନିଶ୍ଚିତ ଭାବରେ କାଲ୍ ଗୁଟେ ଭିଡ଼ିଓ ଭାଇରାଲ ହେଇଥିଲା, ଆପଣମାନେ ଦେଖୁଥିବେ, ଯେନ୍ତା କି ବିଧାୟିକା ମହୋଦୟ କହୁଛନ୍ ଯେ ଜିଲ୍ଲାପାଳ ମହୋଦୟ ମାନେ ତାଙ୍କର କଥା ନି ଶୁନବାର୍, ଇଭିନ୍ ନଲକୁଆଁ ଗୁଟେ ଲାଗି ବି ସେ ଜିଲ୍ଲାପାଳ ମହୋଦୟ ରାଜି ନି ହେବା। ଆଉ ବହୁତ ଲୋକ୍ ସୋସିଆଲ ମିଡ଼ିଆରେ ବିଧାୟିକା ମହୋଦୟକେ ମାନେ ସମାଲୋଚନା କରୁଥିଲେ ଯେ ଦେଖୁନ୍ ଯେ ବିଧାୟିକା ମହୋଦୟା ଗୁଟେ ନଲକୁଆଁ ବି କରି ନି ପାରବାର୍ କହିକିରି, ଏ ମାନେ ଭାବୁଥିଲେ ଆଗାମୀ ଦିନ ଥି କାଁ କାମ କରବେ କହିକିରି। ନିଶ୍ଚିତ ଭାବରେ ଇଟା ସତ୍ ବି କଥା ଏ, କିନ୍ତୁ ଆପଣ ଯଦି ବିଗତ 5 ବରଷକେ ଦେଖିକା ଯିବେ କି ତାର୍ ଆଘରୁ ଯେନ୍ 10 ବରଷକେ ଦେଖିକା ଯିବେ, ଯିଏ ବି ବିଧାୟକ ହେଇକିରି ରହିଥିଲେ, ସେମାନେ କାଣା କାମ କରିଛନ୍? ନିଶ୍ଚିତ ଭାବରେ ଯେନ୍ ଅଫିସର ରାଜ, ଇଟା ଗୁଟେ ସତ୍ କଥା ଏ। ସେଟା ଆପଣ ରାଜ୍ୟ ସରକାର ହଉ କି କେନ୍ଦ୍ର ସରକାର ହଉ, ଇ ଅଫିସର ରାଜ ଚାଲିଛେ। ଆଉ ଯେନ୍ ଏଖେନ୍ ନେତା, ମନ୍ତ୍ରୀ ଆଉ ଯେନ୍ ବିଧାୟକ ଅଛନ୍, ସେମାନେ ଯାଇକିରି ଅଫିସର ସାମ୍ନାଥି ମୁହୁଁ ଖୋଲି ନି ପାରବାର୍। ଏଟା ଆଁଖ୍ ଥି ଆମେ ଦେଖିଛୁଁ, ଆପଣମାନେ ବି ହୃଦୟଙ୍ଗମ କରିଥିବେ। ଆଉ କାଲ୍ ବିଧାୟିକା ମହୋଦୟ କହୁ କହୁ କହିଦେଲେ, ମାନେ ଯେନ୍ ଭିଡ଼ିଓ ଭାଇରାଲ ହେଇଛେ, ମେ ବି ରାମନବମୀ ଦିନର ଭିଡ଼ିଓ ଆଏ, ଦେଖୁନ୍, କହିଦେଲେ, ଇଟା ହିଁ ସତ୍ କଥା। ଆପଣ ତ ବିଧାୟିକାର କଥା ଛାଡ଼ି ଦଉନ୍ ଦର୍ଶକ ବନ୍ଧୁ, ଏତ୍କି ଜାନିଥାଉଁ ଯେ ମାନେ ରାଜ୍ୟ ସରକାର ଥି ଯିଏ କ୍ୟାବିନେଟ୍ ମନ୍ତ୍ରୀ ବି ଅଛେ, ତାର୍ କଥା ବି ଆଜକାଲିର ଜିଲ୍ଲାପାଳ ନି ଶୁନବାର୍। ଆଉ ବିଧାୟକ ଆଉ ବାକି ଜନପ୍ରତିନିଧି ମାନଙ୍କର କଥା ତ ଛାଡ଼ି ଦଉନ୍। ଇଟା ହଉଛେ ମାନେ ଆଜକାଲିର ସରକାର, ଯେନ୍ ସରକାର ମାନକେ ଆପଣମାନେ ବାଛୁଛନ୍ ଦର୍ଶକ ବନ୍ଧୁ। କିନ୍ତୁ ଭୁଲ କାହାରେ? ଯେନ୍ ଜନପ୍ରତିନିଧି ମାନେ ବାହାରିକିରି ଯାଉଛନ୍, ଆମେ ଆପଣକେ ପ୍ରତିନିଧିତ୍ୱ ଦେମୁ କହିକିରି, ସେମାନେ ଯେନ୍ ଚୁପ୍ ରହିଯାଉଛନ୍, ଯେନ୍ ଦୁର୍ବଳ ଶ୍ରେଣୀର ଲୋକ୍ ଆନ୍, ସେମାନେ ଜିଲ୍ଲାପାଳ ସାମ୍ନାଥି ମୁହୁଁ ଖୋଲି ନି ପାରୁଛନ୍, ଆପଣକେ ଗୁଟେ ନଲକୁଆଁ ଦିଲେଇ ନି ପାରବାର୍ ସେମାନେ। ଯେନ୍ତା ମୁଇଁ ଆଘରୁ ବି କହିଛେଁ, ହେମଗିର୍ ଅଞ୍ଚଳ ଥି ଯେନ୍ ସମସ୍ୟା ଅଛେ, ଯେନ୍ତାକି ପାଏନ୍ର ସମସ୍ୟାଟା ଆଗରୁ ବି ବାହାରିଛେ, ସେଟା ଆପଣଙ୍କର ଲେଫ୍ରିପଡ଼ା ବ୍ଲକରେ ବି କହୁନ୍ କି ସେଟା ଟାଙ୍ଗରପାଲି ବ୍ଲକରେ କହୁନ୍, ଇଭିନ୍ ସଦର ଅଞ୍ଚଳରେ କହୁନ୍, ସଦର ବ୍ଲକ କି ଆମର ପୌରପାଳିକା ଅଞ୍ଚଳରେ କହୁନ୍। କାଲ୍ ପୌରପାଳିକାର ବି ଉଦାହରଣ ଆପଣକେ ଦେଇଥିଲି ଯେ ଇନେ କେନ୍ତା ସମସ୍ୟା ଚାଲିଛେ କହିକିରି। ମୋର୍ କାମ ହେଲା ଦର୍ଶକ ବନ୍ଧୁ, ଆପଣଙ୍କର ହେମଗିର ହଉ କି ଲେଫ୍ରିପଡ଼ା ହଉ, ଟାଙ୍ଗରପାଲି ହଉ କି ଆମର ସଦର ଅଞ୍ଚଳ ହଉ, ସଦର ବ୍ଲକ ଅଞ୍ଚଳ କି ଆମର ଇ ପୌରପାଳିକା ଅଞ୍ଚଳ, ମୋର୍ ଯେନ୍ କାମ ଏ, ଆପଣଙ୍କର ସାମ୍ବାଦିକ ହିସାବରେ ମୁଇଁ ସେ ସମସ୍ୟା ଆପଣଙ୍କର ସାମ୍ନାଥି ଆନିକିରି ରଖବି ଆଉ ଜିଲ୍ଲାପାଳର ସାମ୍ନାଥି ରଖବି। ନିଶ୍ଚିତ ଭାବରେ ଆପଣ ଦେଖୁଥିବେ, ବିଗତ ଭିଡ଼ିଓ ଗୁରା ବି ଦେଖିଥିବେ ଯେ ମୁଇଁ ସମସ୍ୟା ସବୁ ସମସ୍ତଙ୍କର ସାମ୍ନାଥି ନେଇକିରି ଆଇଛେଁ। ସେଟା ପୁଞ୍ଜିପତି ମାନେ ଯେନ୍ ସରକାରୀ ଜାଗା କବଜା କହୁନ୍, ୟା ଯେନ୍ କୋଇଲା ମାଫିଆ ମାନେ କୋଇଲା ଚୋରି କହୁନ୍, ୟା ଯେନ୍ କୋଇଲା ମାଫିଆ ମାନେ କେନ୍ତା ଆପଣଙ୍କର ରାଜନୈତିକ ଦଲର ନେତାମାନକେ କଣ୍ଟ୍ରୋଲ କରୁଛନ୍, ସେ ତାର୍ ବିଷୟରେ ମୁଇଁ ବାରମ୍ବାର ଆପଣକେ କହିଛେଁ। ତାର୍ ସାଙ୍ଗେ ସାଙ୍ଗେ ଆପଣକେ ବିସ୍ଥାପିତ ସମସ୍ୟା, ତାର୍ ସାଙ୍ଗେ ସାଙ୍ଗେ ମୁଇଁ ଆପଣକେ ଦାଦନ ସମସ୍ୟା ବିଷୟରେ କହିଛେଁ। ଆଉ ଇତାର୍ ମୂଳ କାରଣ ହଉଛେ ଦର୍ଶକ ବନ୍ଧୁ, ମାନେ ଆପଣଙ୍କର ଯେନ୍ ଦୁର୍ବଳ ନେତା ମାନେ, ଯେନ୍ ମାନେ ଆପଣକେ ପ୍ରତିନିଧିତ୍ୱ ଦଉଥିଲେ ବିଗତ ବର୍ଷ ଗୁରାଥି, ଆଉ ଏଖେନ୍ ଫେର୍ ଆସିଛନ୍ ଆପଣକେ ସାମ୍ନାଥି ମାନେ ଭୋଟ ମାଗିକା ଯେ ମତେ ନିର୍ବାଚିତ କରୁନ୍ ବିଧାୟକ ରୂପରେ। ଆପଣ ଭାବୁନ୍, ଆଜ୍ ଗୁଟେ ନିର୍ଦ୍ଦିଷ୍ଟ ଖବର କାଗଜରେ ବାହାରିଛେ, ଯେନ୍ତା କି ଆପଣଙ୍କର OPCL, ଯେନ୍ ମନୋହରପୁର ସାନଘୁମରା ଅଞ୍ଚଳ ଥି ଯେନ୍ ବିସ୍ଥାପିତ ମା ମାନେ, ବହେନ ମାନେ, ନାନୀ ମାନେ ତାଙ୍କର ହକ୍ ମାଗୁଛନ୍, ବରଷ ବରଷ ହେଇଗଲାନ। ତାଙ୍କର ଯେନ୍ ସମସ୍ୟାଟା କାହାକେ ନି ଦିଶବାର୍ କାଏଁ? କେତେ ଜଣ ଆପଣଙ୍କର ଯେନ୍ ବିଧାୟକ ୟା ବିଧାୟକ, ଯେନ୍ ମାନେ ପୂର୍ବତନ ବିଧାୟକ ହୁଅନ୍ କି ବିଧାୟକ ହୁଅନ୍ କି ଆଉ ଯିଏ ବି ଜନପ୍ରତିନିଧି ହୁଅନ୍, ତାଙ୍କର ସାଙ୍ଗେ କିଏ ଠିଆ ହଉଛେ? ନିଶ୍ଚିତ ଭାବରେ ଯଦି କେହି ଠିଆ ହେତା, ଆଜି ସମସ୍ୟା ଲାଘବ ହେଇସାରିଥିତାନ। କାଁ ଯେ କହୁଛେଁ ଦର୍ଶକ ବନ୍ଧୁ, ଆପଣ ଦେଖୁନ୍, ଯାହା ମୁଇଁ ପେପରରେ ପଢୁଥିଲି ଯେ ମାନେ ହାଇକୋର୍ଟ ବି ମାନେ ଇଟାର ଉପରେ ଅର୍ଡର ପାରିତ କରି ଦେଇଛନ୍ ଯେ ତାଙ୍କେ ତାଙ୍କର ହକ୍ ଦିଆଯାଉ କହିକିରି। ସରି, ମୁଇଁ ସେଟା ସୁପ୍ରିମ କୋର୍ଟ କି ହାଇକୋର୍ଟ କହି ନି ପାରବାର୍, କିନ୍ତୁ ନିଶ୍ଚିତ ଭାବରେ ସେଟା ଉଚ୍ଚ କୋର୍ଟ ଏ ଯେ ସେ ଶୁଣାଣି କରିଦେଇଛନ୍ ଯେ ଇମାନକେ ତାଙ୍କର ହକ୍ ଦିଆଯାଉ। ଆଜ୍ ପେପରରେ ବାହାରିଛେ, ନିର୍ଦ୍ଦିଷ୍ଟ ପେପରରେ ଆପଣ ନିଶ୍ଚିତ ଭାବରେ ପଢୁଥିବେ। ସେ ବହେନ ମାନେ ବି ଭିଡ଼ିଓ ଯଦି ଦେଖୁଛନ୍, ଭଲସେ ଦେଖୁନ୍। ହେଲେ ଦେଖୁନ୍, ସେଠି ଲେଖା ହେଇଛେ ଯେ କୋର୍ଟ ତାର ଶୁଣାଣି କରି ସାରିଛେ। ଆଉ ଦେଖୁନ୍, କେତେ ମାନେ ଆଶ୍ଚର୍ଯ୍ୟର କଥା ଯେ ପ୍ରଶାସନ ହଉ କି ଯେନ୍ OPCL company, Manoharpur ଯେନ୍ ସାନଘୁମରା ଅଞ୍ଚଳ, ସେ କମ୍ପାନୀ ଭାବୁନ୍ କୋର୍ଟ ଅର୍ଡରକେ ବି ନି ମାନବାର୍। ଆଉ ତାର୍ ସାଙ୍ଗେ କିଏ କିଏ ମିଶିଛନ୍? ଆମର୍ ଯେନ୍ ପ୍ରଶାସନ ମିଶିଛେ, ତାର୍ ସାଙ୍ଗେ ସାଙ୍ଗେ ଆମର୍ ସରକାରୀ, ପୁରା ସରକାର ସମର୍ଥନ କରୁଛନ୍ କହିକିରା ସେକିରା ସାହସ ବାନ୍ଧିଛନ୍। ଦର୍ଶକ ବନ୍ଧୁ, ଯେନ୍ ଆମର୍ ଯଦି ପ୍ରଶାସନ ଆଉ ଯଦି ଆମର୍ ନେତା ଯଦି ନି ମିଶିଥିତେ ସେ କମ୍ପାନୀ ସାଙ୍ଗେ ବେଲେ ଏଇ କୋର୍ଟ ଅର୍ଡରକେ ମାନେ ଲାଗୁ କରେଇକିରି ସେ ଭଉଣୀ ମାନକେ, ସେ ନାନୀ ମାନକେ, ସେ ମା ମାନକେ ନ୍ୟାୟ ମିଲତା କି ନି, ତାଙ୍କେ ତାଙ୍କର ହକ୍ ମିଲତା କି ନି, ବିସ୍ଥାପିତ ହେଇଛନ୍ ସେମାନେ, ତାଙ୍କର ହକ୍ ମିଲତା କି ନି? ଭାବୁନ୍, ସେ ପେପର ପଢ଼ବେ ଆପଣ, ଡିଟେଲ୍ସ ପାଇଯିବେ ଯେ ଗୁଟେ ବହେନ ପାଇଛେ ଆଉ ଗୁଟେ ବହେନ ନି ପାଇ। କାଁ ଯେ ନି ପାଇ, ସେ ତାର୍ ଉପରେ କିଏ କହବା? ବିଧାନସଭାରେ କିଏ କହବା? ଆପଣଙ୍କର ବିଧାୟକ ତ କ୍ୱେଶ୍ଚନ କରବେ, କିନ୍ତୁ ଆପଣଙ୍କର ବିଧାୟକ ହାତ ବାନ୍ଧିକିରି ବସିଛନ୍। ପ୍ରଶାସନ ନେ ତ ସେଟା ମୁହଁ ଖୋଲି ନି ପାରନ୍ତି। ଇ ବିଧାୟକ ହୁଅନ୍ତ କି ଅନ୍ୟ ଯିଏ ବି ଉଠେଇଛନ୍, ସେମାନେ ମୁହଁ ଖୋଲି ନି ପାରବା। ଇଟା ହଉଛେ ସେଟାର କାରଣ ଏ ଦର୍ଶକ ବନ୍ଧୁ। ହେଥିଲାଗି ପରିବର୍ତ୍ତନର ସମୟ ଆଇଯାଇଛେ ଦର୍ଶକ ବନ୍ଧୁ। ଯିଏ ପ୍ରଶାସନ ସାମ୍ନାଥି ମୁହଁ ଖୋଲି ପାରବା, ସେଟାକେ ହିଁ ଆପଣକେ ଭୋଟ ଦେଇ ପଡ଼ବା ଦର୍ଶକ ବନ୍ଧୁ। ହେଥିଲାଗି ମୁଇଁ କହୁଛେଁ ଯେ ଇ ଅଫିସର ରାଜ, ଯେନ୍ଟାକି ଆପଣ ଜାନୁଛନ୍ ଆମ ରାଜ୍ୟରେ ଏଖେନ୍ ପ୍ରାଦୁର୍ଭାବ ବଢ଼ି ଯାଇଛେ, ତାକେ ଆମକେ ନିଶ୍ଚିତ ଭାବରେ ଦୂର କରି ପଡ଼ବା। ଆଉ ଇ ଅଫିସର ମାନଙ୍କର ଉପରେ, ଇ ଅଧିକାରୀ ମାନଙ୍କର ଉପରେ, ସରକାରୀ ଅଧିକାରୀ ହଉଁ ୟା ଯେନ୍ କମ୍ପାନୀର ଅଧିକାରୀ ମାନଙ୍କର ଉପରେ ହଉଁ, ଅଙ୍କୁଶ ଲଗେଇ ପଡ଼ବା ଦର୍ଶକ ବନ୍ଧୁ। ଆଉ ଯଦି ଅଙ୍କୁଶ ଲଗାବେନି ଦର୍ଶକ ବନ୍ଧୁ, ଏନ୍ତା ଇମାନେ ଆମର୍ ଟଣ୍ଟି ଚିପୁଥିବେ, ଆମର୍ ମା ବହେନ ମାନଙ୍କର ହକ୍ ମାରୁଥିବେ ଦର୍ଶକ ବନ୍ଧୁ। ଉଭୟ ରାଜ୍ୟ ସରକାର ହଉ କି କେନ୍ଦ୍ର ସରକାର ହଉ, ମାର ସୁରକ୍ଷା କହୁଛନ୍, ମାକେ ହକ୍ ଦିଲାବାର କଥା କହୁଛନ୍, ସଶକ୍ତ କର୍ମ କହୁଛନ୍, ନାରୀ ସଶକ୍ତିକରଣ କହୁଛନ୍। କିନ୍ତୁ ଯେତେବେଲେ ଏଖେନ୍ ଇ ସାନଘୁମରା ହଉ କି ମନୋହରପୁର ଅଞ୍ଚଳର ଯେନ୍ ଇ ଭଉଣୀ ମାନଙ୍କର ଅଧିକାରକେ ଯେନ୍ତା ନି ପାଇବାର୍ ସେମାନେ କୋର୍ଟ ଶୁଣାଣି କରଲା ବାଦ ବି, ବେଲେ ସେତେବେଲେ ସେ ସରକାର ଗରା କାହିଁ ଗଲେ? ରାଜ୍ୟ ସରକାର କାହିଁ ଗଲେ? କେନ୍ଦ୍ର ସରକାର କାହିଁ ଗଲେ? ଆପଣଙ୍କର ସାଂସଦ କାହିଁ ଗଲା? ଆପଣଙ୍କର ବିଧାୟକ କାହିଁ ଗଲା? ଯେ ସେମାନେ ବରଷ ବରଷ ହେଲାନ ତାଙ୍କର ହକ୍ ନୁ ବଞ୍ଚିତ ଅଛନ୍। ହକ୍ ନୁ ବଞ୍ଚିତ କାଁଜେ ରହେବେ? କାଁଜେ ବାରମ୍ବାର ତାଙ୍କର ଶୁଣାଣି ହେବା? ତାଙ୍କର ହକ୍ ତ ତାଙ୍କେ ମିଲବାର କଥା। କାଁଜେ ତାଙ୍କର ହକ୍ ପାଇବାନୁ ତାଙ୍କେ ବଞ୍ଚିତ କରାଯିବା? ଦର୍ଶକ ବନ୍ଧୁ, ଭାବୁନ୍ ତ ଆପଣଙ୍କର ନେତା ଆଉ ମନ୍ତ୍ରୀର କାଏଁ ଲାଭ ଯେ ସେମାନେ ଚୁପ୍ ଅଛନ୍? ନିଶ୍ଚିତ ଭାବରେ ସେମାନେ ପିସି ଆଉ ସିସି ଚକ୍କରରେ ସେମାନେ ପ୍ରଶାସନ ଆଉ ସେ ଯେନ୍ ଆପଣଙ୍କର ଯେନ୍ କମ୍ପାନୀ ଅଛେ ତାଙ୍କର ସାଙ୍ଗେ ହାତ ମିଲେଇଛନ୍ ଦର୍ଶକ ବନ୍ଧୁ, ଆଉ ଆପଣକେ ସେ ହକ୍ ପାଇବାର୍ନୁ ବଞ୍ଚିତ କରୁଛନ୍। ହୁଏତ ଆଜ୍ ସେଟା ମାନେ ସେ ଖଣି ବିସ୍ଥାପିତ ଅଞ୍ଚଳର ମା ମାନେ, କାଏଲ୍ କେନ୍ ବ୍ଲକର, କାଏଲ୍ ପୌରପାଳିକା ଅଞ୍ଚଳର ନାରୀମାନେ ତାଙ୍କର ଅଧିକାରନୁ ବଞ୍ଚିତ ନି ହେବେ କହିକିରି ଗ୍ୟାରେଣ୍ଟି କିଏ ଦେବା ଦର୍ଶକ ବନ୍ଧୁ? ଜବ୍ ତକ୍ ଆପଣମାନେ ଏଇ ଚିରାଚରିତ ରାଜନୈତିକ ଦଳର ବିଧାୟକ ମାନକେ ନିର୍ବାଚିତ କରୁଥିବେ, ବିଧାୟକ ଯିଏ ପ୍ରାର୍ଥୀ ମାନକେ ନିର୍ବାଚିତ କରୁଥିବେ, ସେତେ ଦିନ ତକ୍ ଆପଣଙ୍କର ଅଧିକାରନୁ ହାତ ଧୁଇ କାଜେ ପଡୁଥିବା ଦର୍ଶକ ବନ୍ଧୁ। ସେମାନେ ଚୁପ୍ ରହବାର କାରଣ ହଉଛେ, ସେମାନେ ସମ୍ପତ୍ତି ଠୁଳ କରବେ, ସେମାନେ ପଇସା କମାବେ, ସେମାନେ ସେ କମ୍ପାନୀ ତାଙ୍କେ ଭରଣ ପୋଷଣ ଦେଇ ଦଉଛେ, ପଇସା ଦେଇ ଦଉଛେ ବୋଲେ ସେମାନେ ଆପଣଙ୍କର କଥା ଶୁନବେ କାଏଁ? ଦେଖୁଁ ଦେଖେନ୍, ଇଲେକ୍ସନ୍ ପାଖ୍ ଆସିଗଲା, ନିର୍ବାଚନ ଆସିଗଲା, ସେମାନେ ଆପଣଙ୍କର ପାଖେ ପହଞ୍ଚିବେ, ଇଟା କରିଦେମୁ, ସେଟା କରିଦେମୁ କହୁଛନ୍ ଦର୍ଶକ ବନ୍ଧୁ। କେ ରାମନବମୀ ନେ ପ୍ରସାଦ ବାଣ୍ଟୁଛେ, କେ ସରବତ ବାଣ୍ଟୁଛେ, କେ କୀର୍ତ୍ତନ ମଣ୍ଡପ ନେ ନାଚୁଛେ, କିନ୍ତୁ କେହି ଆପଣକେ କାଣା କରିକିରି ଦେବେ, କାଣା କରିଛନ୍, ସେ ଜିନିଷଟା ନି କହେବା। ମୁଇଁ ତ ଆପଣକେ ପ୍ରତିଶ୍ରୁତି ଦେଇ ଦେଇଛେଁ ଦର୍ଶକ ବନ୍ଧୁ, ଡିଏମ୍ଏଫ୍ ଫଣ୍ଡର ପରିଚାଳନା, ଆପଣଙ୍କର ଯେନ୍ ଅଧିକାର ଅଛେ ଡିଏମ୍ଏଫ୍ ରେ, ସେ ଅଧିକାର ଆପଣକେ କେନ୍ତା ମିଲବା ମୁଇଁ କହିଦେଇଛେଁ ଦର୍ଶକ ବନ୍ଧୁ। ଇଟା ସବୁ ସମ୍ଭବ ଆଏ ଦର୍ଶକ ବନ୍ଧୁ, ଆପଣ ଖାଲି ଚିନ୍ତା କରୁନ୍। କିନ୍ତୁ ଇ ମାନେ ଯେନ୍ ମାନେ ଚୁପ୍ ରହିଯାଇଛନ୍, ସବୁ ଜାନୁଛନ୍, ସେମାନେ ବି କରିପାରବେ, କିନ୍ତୁ ସେମାନେ ସେ ପଇସା ଆଶାରେ ଚୁପ୍ ରହିଯାଇଛନ୍ ଦର୍ଶକ ବନ୍ଧୁ। ନିଶ୍ଚିତ ଭାବରେ ମୋର୍ ପଇସା ଉପରେ ବିଶ୍ୱାସ ନିନ ଦର୍ଶକ ବନ୍ଧୁ, ହେଥିର୍ ଲାଗି ମୁଇଁ ନିର୍ବାଚନ ଲଢ଼ି କାଜେ ବାହାରି ଯାଇଛେଁ। ଆପଣମାନେ ବି ଭାବୁଥିବେ ଯେ ଦେବେନ୍ଦ୍ର କୁମାର ଭିତ୍ରିଆ ଯେନ୍ ସଦର ବିଧାୟକ ରୂପରେ ନିର୍ବାଚନ ଲଢ଼ବି କହିକିରି ଭାବୁଛେ, ସେ କାଣା ବିନା ପଇସାରେ ଜିତିଯିବା? ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ଆପଣ ଯଦି ମୋର୍ ସାଥ ଦେବେ, ଆମେ ବିନା ପଇସାରେ ବି ଜିତମା। ଯଦି ପଇସାରେ ଜିତିଯିବେ, ହେଲେ ତ ସେମାନେ ଘରେ ଶୁଇଦେବେ 5 କୋଟି କି 10 କୋଟି ଖର୍ଚ୍ଚା କରିକିରି। କିନ୍ତୁ 5 କୋଟି କି 10 କୋଟି ସେମାନେ ଯିଏ ଖର୍ଚ୍ଚା କରବା ଦର୍ଶକ ବନ୍ଧୁ, ଆର 5 ବରଷ ଯେନ୍ ଜିତଲା ବାଦ ତମେ ତାଙ୍କେ ପାଇପାରବେ କେଁ? ଆପଣମାନେ କହୁନ୍। ଯେନ୍ତା ଆଗରୁ ବି ସେମାନେ ଗାୟବ ହେଇଯାଇଥିଲେ, ଆଉ ଏଖେନ୍ ଆଉଛନ୍ ସିଧା ଡାଇରେକ୍ଟ। ଆଉ ଯେନ୍ତା କି ଆପଣକେ ମନେ ଥିବା, କିଛି ଦିନ ଆଗରୁ ଗୁଟେ ବିଧାୟକ ପ୍ରାର୍ଥୀ କହେଲେ ବି ଯେ କୋରୋନା ସମୟରେ ଆମେ ମାନେ ଫଟୋ ଛାଡୁଥିଲେ, ସରି, ସେ ଫଟୋ ବି ଛାଡ଼ିଛନ୍ ସୋସିଆଲ ମିଡ଼ିଆ ଯେ କୋରୋନା ସମୟରେ ଆମେ ହେଲ୍ପ କରିଛୁଁ, ଏନ୍ତା ସାମଗ୍ରୀ ବାଣ୍ଟିଛୁଁ କହିକିରି। ବେଲେ ଭାଇ, ଇ ଯେନ୍ ସେବା କାମ କରବାର୍ କାହାର କାମ ହେ? ବିଧାୟକ ମାନଙ୍କର କାମ ନୁହେଁ। ଆପଣ କୋରୋନା ଟାଇମ୍ ଥି ଯଦି ସେବା କରିଛନ୍, ଲୋକ୍ ମାନଙ୍କର, ସାଧାରଣ ଲୋକର ଲାଗି ସେବା କରିଛନ୍, ଆପଣଙ୍କର ଜୀବନକେ ବାଜି ଲଗେଇକିରି, ସତ୍ କଥା। ହେଲେ ବିଧାୟକର କାମ କାଣା ହେ? ଆଉ ଆପଣ ସେଟାକେ ସେବା କରିଛନ୍ କହିକିରି ଆଡଭର୍ଟାଇଜମେଣ୍ଟ କରବେ ଆଉ ତାକେ ସାମ୍ନା ଥି ରଖିକିରି ଲୋକ୍ ନୁ ଭୋଟ ମାଗବେ। ଆପଣଙ୍କର ତ କାମ ସେଇଟା, ଆପଣକେ ସେଥିର୍ ଲାଗି ହଜାର ହଜାର ଟଙ୍କା, ମାନେ ଦରମା ମିଲୁଛେ। ତାର୍ ସାଙ୍ଗେ ସାଙ୍ଗେ ଆଜିର୍ ସରକାରୀ ଲୋକକେ ତ ପେନସନ୍ ନି ମିଲେ, କିନ୍ତୁ ଆପଣକେ ପେନସନ୍ ମିଲୁଛେ, ବିଧାୟକ ଆଉ ସାଂସଦ ମାନକେ। ଆଉ ଆପଣଙ୍କର କାମ ଲାଗି ବାହାଦୁରୀ ନଉଛନ୍ ନା ତାର୍ ଆଳରେ ଆପଣ ଭୋଟ ମାଗୁଛନ୍, ଇତାରନୁ ମାନେ ନିନ୍ଦନୀୟ କଥା ନିନ। ଭାବୁନ୍ ଆପଣଙ୍କର ବିଧାୟକ ପ୍ରାର୍ଥୀ ମାନେ କାଣା କରୁଛନ୍। ଯେନ୍ତା କି କାଲ୍ ଗୁଟେ ବିଧାୟିକା କହିଦେଲେ ଯେ ଆମେ ମାନେ ଜିଲ୍ଲାପାଳକେ ନଲକୁଆଁ ଲାଗି ବି ଗୁଟେ ଇଏ କରି ନି ପାରବା, ନିବେଦନ କରି ନି ପାରବା। ହେନ୍ତା ମାନେ ଯଦି ଇମାନେ ଆଗରୁ ଯଦି ଚାହିଁଥିତେ, ଡିଏମ୍ଏଫ୍ ଫଣ୍ଡର ସଦୁପଯୋଗ ହେଇଥିତା। ଦୁଇଟା ବିଧାୟକ ଯେନ୍ ପୂର୍ବତନ ବିଧାୟକ ଅଛନ୍, ସେମାନେ ଯଦି ଲଢ଼ିଥିତେ, ନିଶ୍ଚିତ ଭାବରେ ହେଇତା। ବିଭିନ୍ନ ଯେନ୍ ଲୋକମାନେ ସମସ୍ୟାରେ ଗ୍ରସିତ ଅଛନ୍, ଦାଦନ ହଉ କି ସେଟା ଆପଣଙ୍କର ବିସ୍ଥାପନ ହଉ କି ଆମର ଇନର ପିଲାମାନେ ଯେନ୍ ଉଚ୍ଚ ଶିକ୍ଷା ଲାଗି ମାନେ ବାହାରକେ ଯାଉଛନ୍ ପଢ଼ି କାଜେ, ଯେନ୍ତା କହିଲି ମାଇନିଂ ସ୍କୁଲ ଖୁଲବାର କଥା, ସେଟା ଖୁଲି ନି ପାରବାର। ଆମର ଇନର ଲୋକ୍ ମାନେ ଦେଖୁନ୍, ଯଦି ବେଶୀ ରୋଗଗ୍ରସ୍ତ ହେଲେ ସେମାନେ ବାହାରକେ ଯାଉଛନ୍ ଟ୍ରିଟମେଣ୍ଟ ଲାଗି। ଭାବୁନ୍ ଇନେ ଏତ୍କି ପଇସା ଅଛେ, ଇନେ ଏମସିଏଲ୍ ଭଲ୍ ହସ୍ପିଟାଲ ଗୁଟେ ଦେଇ ନି ପାରେ। କାଣା କରିଛନ୍ ସେମାନେ କହିଦଉନ୍ ତ ସମସ୍ତଙ୍କର ସାମ୍ନା ଥି ଆସିକିରି। ଖାଲି ଅଫିସର ଘରର ସାମ୍ନା ଥି ଖାଲି ହଁ ହଁ ମାରିଛନ୍ ଆଉ ପଇସା କମେଇଛନ୍। ଇ ଅଫିସର ରାଜକେ ବନ୍ଦ କରି ପଡ଼ବା, ସୁନ୍ଦରଗଡ଼ର ଲୋକକେ ଇ ଅଫିସର ରାଜ ନୁ ମୁକ୍ତି ଦିଲେଇ ପଡ଼ବା ଦର୍ଶକ ବନ୍ଧୁ। ହେଇ ଅଫିସର ରାଜ ନୁ ମୁକ୍ତି ଦିଲେଇ କାଜେ ସୁନ୍ଦରଗଡ଼ ବାସୀକେ ଜାଣା କରି ପଡ଼ବା ମୁଇଁ କରବି। ଆପଣ ଖାଲି ଏତ୍କି କରୁନ୍ ଦର୍ଶକ ବନ୍ଧୁ, ଲଢ଼େଇ ଆପଣଙ୍କର ଏ। ମୁଇଁ ତ ମୋର୍ ଯେନ୍ଟା କାମ୍ ଏ ଦୁର୍ନୀତି ବିଷୟ ଉପରେ ଲଢ଼େଇ କରବାର୍, ମୋର୍ କାମ୍ ଏ ଯେନ୍ ଅଫିସର ରାଜ ଉପରେ ଲଢ଼େଇ କରବାର୍, ମୋର୍ କାମ୍ ଏ ପୁଞ୍ଜିପତିକେ ବିରୋଧ କରବାର୍, ଖଳ ପ୍ରକୃତିର ପୁଞ୍ଜିପତି। ମୋର୍ କାମ୍ ଏ ଯେନ୍ ଅନ୍ୟାୟ ଅତ୍ୟାଚାର ଉପରେ ଲଢ଼ବାର୍, ମୁଇଁ ସେଟା ଲଢ଼ୁଛେଁ। ଆଉ ଯେନ୍ ଇ ଏଖେନ୍ ନିର୍ବାଚନ ହେବା ଦର୍ଶକ ବନ୍ଧୁ, ଯେନ୍ ମୁଇଁ ବିଧାୟକ ରୂପରେ ପ୍ରତିଦ୍ୱନ୍ଦ୍ୱିତା କରବି, ଇ ଲଢ଼େଇଟା ଖାଲି ମୋର୍ ନୁହେଁ ଦର୍ଶକ ବନ୍ଧୁ, ଇଟା ସୁନ୍ଦରଗଡ଼ର ଜନସାଧାରଣଙ୍କର ଲଢ଼େଇ ଏ, ସୁନ୍ଦରଗଡ଼ିଆ ମାନଙ୍କର ଲଢ଼େଇ ଏ, ସୁନ୍ଦରଗଡ଼ର ସ୍ୱାଭିମାନର ଲଢ଼େଇ ଏ ଦର୍ଶକ। ଇଟା ହଉଛେ ଇ ଯେନ୍ ଅଫିସର ରାଜ ଉପରେ ଲଢ଼େଇ ଏ ଦର୍ଶକ ବନ୍ଧୁ, ଅଫିସର ରାଜ ବିରୋଧରେ ଲଢ଼େଇ ଏ। ଆପଣ କାଣା ଚାହୁଁଛନ୍ ଯେ ଇ ଅଫିସର ମାନେ ହେନ୍ତା ସବୁଦିନ ରାଜ କରୁଥାଉନ୍ ସୁନ୍ଦରଗଡ଼ ଉପରେ, ଏଇଟା ଅଫିସର ମାନଙ୍କର ଲାଗି ଏଇଟା ଭୂସ୍ୱର୍ଗ ପାଲିଟା ମାନେ ସୁନ୍ଦରଗଡ଼ଟା ହେଇଥାଉ। ନିଶ୍ଚିତ ଭାବରେ ଆପଣ ଏଇଟା ଜାନିଥିବେ ଯେ ପୁରୁଣା ଲୋକ୍ ବି କହେସନ୍ ଯେ ଇଟା ବାହାରିଆ ଅଫିସର ମାନଙ୍କର ଲାଗି ସୁନ୍ଦରଗଡ଼ଟା ଭୂସ୍ୱର୍ଗ ଆଏ। ଇଟା ଆପଣ ଜାନିଥାଉଁ, ଇଟା ସତ୍ କଥା ବି ଆଏ, କାଏଁଯେ କି ଆମର ଦୁର୍ବଳ ନେତୃତ୍ୱ ଦର୍ଶକ ବନ୍ଧୁ। ଇଟାକେ ଏଖେନ୍ ମାନେ ବଦଲେଇ ପଡ଼ବା, ସମୟ ଆଇଯାଇଛେ। ଇ ବିଧାୟକ ମାନକେ ଯେନ୍ ମାନେ ଥିଲେ ଆଗରୁ, ସେମାନକେ ଟାଟା କରି ପଡ଼ବା। ଫେର୍ ଆସିଛନ୍ ସେମାନେ ଆପଣକେ ପଇସା ବଲ୍ ଥି ମାନେ ଠକିକିରି ଜିତବାର୍ ଲାଗି, ସେମାନକେ ଆପଣକେ ଦୁରୁ ଟାଟା କରି ପଡ଼ବା ଦର୍ଶକ ବନ୍ଧୁ। ଆର୍ ଦେବେନ୍ଦ୍ର କୁମାର ଭିତ୍ରିଆକେ ବିଧାୟକ ରୂପେ ନିର୍ବାଚିତ କରୁନ୍। ଆପଣ ଆଉ ମୁଇଁ ମିଶିକିରି ମାନେ ପରିବର୍ତ୍ତନ ଆନମା, ଇ ଅଫିସର ରାଜକେ ମାନେ ଦୂର କର୍ମା ସୁନ୍ଦରଗଡ଼ନୁ, ଆମର ଯୁବପିଢ଼ିକେ, ବେକାରୀ ସମସ୍ୟାକେ ଲାଘବ କର୍ମା, ଆମର ଯୁବକ ପିଢ଼ିକେ ମାନେ ସରକାରୀ ଚାକିରି ଦେମା, ଆମର ଯୁବକ ପିଢ଼ିକେ ଆମେ ବିସ୍ଥାପିତ ଯେନ୍ ମାନେ ହଉଛନ୍ ତାକେ ମାନେ ଠିକ୍ ଭାବରେ ଥଇଥାନ କର୍ମା। DMF ରେ ଯେନ୍ତା ଚାକିରି ଦେମା କହିଛେଁ, ହୁଏତ ସରକାରୀ ଚାକିରି ଆମେ ଦେଇ ନି ପାରୁ, କିନ୍ତୁ ଲଢ଼ି ତ ପାର୍ମା। ଯେନ୍ ବି ସବୁ ଖାଲି ପଦବୀ ଅଛେ ଆମର ସୁନ୍ଦରଗଡ଼ ଜିଲ୍ଲାରେ ସରକାରୀ ପଦବୀ, ସେଗୁରାକେ ଜଲ୍ଦି ପୂରଣ କରାଯାଉ କରି ବିଧାନସଭାରେ ଆମେ କିର୍ଲେଇ ତ ପାର୍ମା ଦର୍ଶକ ବନ୍ଧୁ। ନିଶ୍ଚିତ ଭାବରେ ଇ ସବୁ ଲାଗି ଭଲ୍ ବିଧାୟକ ଦରକାର, ହେଥିର୍ ଲାଗି ମୁଇଁ କହୁଛେଁ ଦେବେନ୍ଦ୍ର କୁମାର ଭିତ୍ରିଆକେ ବିଧାୟକ ରୂପରେ ଆପଣ ନିର୍ବାଚିତ କରୁନ୍ ଦର୍ଶକ ବନ୍ଧୁ। ନିଶ୍ଚିତ ଭାବରେ ଆପଣ ଆଉ ମୁଇଁ ମିଶିକିରି ପରିବର୍ତ୍ତନ ଆନମା। ମୋର୍ ଭିଡ଼ିଓ ସବୁ ଯଦି ଭଲ୍ ଲାଗୁଛେ, ମତେ ସମର୍ଥନ କରିକେ ଚାହୁଁଛନ୍, ହେଲେ ଫେସବୁକ୍‌ର ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରୁନ୍, ୟୁଟ୍ୟୁବ୍‌ର ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରୁନ୍, ଆଉ ୟୁଟ୍ୟୁବ୍ ଆଉ ଫେସବୁକ୍‌ର ଭିଡ଼ିଓକେ ମାନେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିତ୍ ପରିଚିତ ଲୋକକେ ପଠଉନ୍। ଆଉ ଯଦି ଆର୍ଥିକ ମାନେ ରୂପରେ ଆପଣମାନେ ମତେ ସହଯୋଗ କରିକେ ଚାହୁଁଛନ୍, ନିର୍ବାଚନ ଲଢ଼ିକେ ଆର୍ଥିକ ମାନେ ସମସ୍ୟା ହଉଛେ, ସେଥିର୍ଲାଗି ଆପଣକେ ଅନୁରୋଧ, ଆପଣମାନେ କ୍ରାଉଡ୍ ଫଣ୍ଡିଂ ମାଧ୍ୟମରେ ମତେ ଆର୍ଥିକ ସହାୟତା ଦଉନ୍। ଆଉ ମୁଇଁ ସବୁବେଲେ ଆପଣଙ୍କର ସାଙ୍ଗେ ଅଛେଁ, ଆପଣ ବି ମୋର୍ ସାଙ୍ଗେ ରହୁନ୍ ଦର୍ଶକ ବନ୍ଧୁ। ଆମେ ମିଶିକିରି ଆମର୍ ସୁନ୍ଦରଗଡ଼କେ ଗୁଟେ ଭଲ୍ ଭବିଷ୍ୟତ ଦେମା, ଆମର୍ ଯୁବକ ପିଢ଼ିକେ ଆମେ ଗୁଟେ ଭଲ୍ ଭବିଷ୍ୟତ ଦେମା, ଆମର୍ ଭବିଷ୍ୟତ ଲାଗି ଗୁଟେ ଭଲ୍ ଭବିଷ୍ୟତ ଆନମା। ଦର୍ଶକ ବନ୍ଧୁ, ଯିବାର ଆଗରୁ ଫେର୍ କହୁଛେଁ ଯେ ଯେନ୍ ମୋର୍ ସବୁ ଭିଡ଼ିଓ ସବୁ ଅଛେ, ତାକେ ବହୁତ ମାତ୍ରାରେ ମାନେ ସେୟାର କରୁନ୍, ହେଲେ ଇଟା ଗୁଟେ ପ୍ରଚାର ପ୍ରସାର ହେବା, ଆଉ ନିଶ୍ଚିତ ଭାବରେ ଆଗାମୀ ଦିନରେ ଗୁଟେ ପରିବର୍ତ୍ତନ ଆସବା, ଆଉ ଗୁଟେ ବିକଳ୍ପ ବ୍ୟବସ୍ଥା ନିଶ୍ଚିତ ଭାବରେ କ୍ରିଏଟ୍ ହେବା। ଆଉ ଏଇ ଚିରାଚରିତ ରାଜନୀତିନୁ ଆମକେ ମାନେ ଦୂରେ ରହି ରହବା, ପଏସା ରାଜନୀତିନୁ ବି ଦୂରେ ରହି ରହବା। ଏଖେନ୍ ବହୁତ ପୁଞ୍ଜିପତି ଆଏବେ ସାମ୍ନାକେ ପଏସା ବାଣ୍ଟିକେ। ସାବଧାନ ରହୁନ୍ ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି। ଯିବାର ଆଗରୁ ଫେର୍ କହେବି, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍ ଆଉ କରାଉନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।